ସବକେ ଜୁହାର, ଜୟ ମା ସମଲେଇ। ୱେଲକମ୍ ମୋର ଗୁଟେ ନୂଆ ମିନି ବ୍ଲଗ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଏଇଟା ଦେଖୁନ୍, ଆଜ୍ ବାହାରି ଯାଇଥିଲୁ ଆମେ ମୋର୍ ସାନ ଡେଢ଼ ଘରତି ବରଗଡ଼ ଆଡ଼େ। ଆଉ ଏଇଟା ପହଞ୍ଚି ବି ଆସିଲୁନ ପାଖାପାଖି। ଏଇଟା ଗଲା ବେଲେ ତାଙ୍କର୍ ପାଖେ ଗୁଟେ କେନାଲ୍ ପଡ଼୍ସି, କେନାଲ୍ ପାର୍ ହେଇ ସାରିଲା ପରେ ଏଇଟା ଫେର୍ ଦେଖୁନ୍ ଆମେ ତାଙ୍କର୍ ଗାଁକେ ପଲେଇ ଆସିଲୁନ। ଆଉ ଚାଲୁନ୍ ଫେର୍ ଆଗକେ ଦେଖମା। ଆଉ ଇଆଡ଼େ ଦେଖୁନ୍, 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 ପହଞ୍ଚି ବି ଆସିଲୁନ ନାନୀ ଘରର୍ ଘରକେ। ଆଉ ଏଇଟା ନାନୀ ଫେର୍ ବାହାରି ଆଇସଛନ୍ ଆମକେ ଗୋଡ଼ ଧୋଇବାର୍ ଲାଗି, ଆମେ ଯେନ୍ତା ଆମର୍ ଆବାଜ୍ ପାଇଗଲେ କି। ତାପରେ ଆସିଲୁ, ଆମେ ଭିଡ଼ିଓ ବି କରି ନାଇଁ ପାରଲି। ଏଇଟା ଏମାନେ ଦେଖୁନ୍, ଦାଦା ଆଉ ଦୁଇ ଜଣ ଖାଇ ବସିଯାଇଛନ୍। ତାରପରେ ଭାଞ୍ଜିର କଥା ଶୁଣୁଛନ୍। Welcome to vlog, guys. ଆରେ ଗାଇସ୍, ମୋର୍ ପାଠ ପଢ଼ା ଚାଲିଛେ। ନୂଆ ନୂଆ ବହି ମିଲିଛେ। କେତେ ସୁନ୍ଦର ଅଛେ ଦେଖ, ଦେଖନ୍ତୁ ଗାଇସ୍। ମୋର୍ ଭିଡ଼ିଓକେ ଦେଖବ, ଲାଇକ୍ କରବ, ଆଉ କମେଣ୍ଟ କରବ। ବାଏ ବାଏ ଦୋସ୍ତ। ତାରପରେ ଦେଖୁନ୍, ଏଇଟା ଭାଞ୍ଜିର ହସି ମଜାକ ପାଠ ପଢ଼ାପଢ଼ି ସରିଲା ପରେ ଆମେ ଫେର୍ ଇନେ ବାହାରି ଗଲୁ। ଏ ପାଖେ ଅଛେ ମୋର୍ ମାମୁଁ ଶ୍ୱଶୁର ଘର, ଆଉ ତାଙ୍କର୍ ଆଡ଼େ ଏଇଟା ଆମେ ଫେର୍ ବୁଲି ବାହାରି ଗଲୁ। ଆଉ ମାମୁଁ ଘର ଏଇଟା ଆସଲା ପରେ ଆମେ ଦେଖୁନ୍, ଏଇଟା ତାଙ୍କର୍ ଉପର ଆଡ଼େ ପଲେଇ ଆସିଛୁଁ, ଆଉ ସବୁଆଡ଼େ ଟିକେ ଦେଖବାର୍ ଲାଗି। ଆଉ ତାପରେ ଏଇଟା ଦେଖୁନ୍, ଆସିଗଲା ପରେ ମୁଇଁ ଭିଡ଼ିଓଟେ ବନାମା କହିଲି ବେଲେ ତାଙ୍କେ ଦେଖୁନ୍ କେନ୍ତା କରୁଛନ୍ ଯେ ତାଙ୍କର୍ ତ ଲାଗିଥିସି ନ ଏନ୍ତା। ଆଉ ମୁଇଁ ବହୁତ କିଛି ଭିଡ଼ିଓ ବନାବାର୍ ଲାଗି ଭାବିଥିଲି, ହେଲେ ଭାବବ ବେଲେ ତ ଗୁଟେ ନା ଗୁଟେ କିଛି ନା କିଛି ପ୍ରୋବ୍ଲେମ୍ ହେଇଯାଏସି। ସେଥିର୍ଲାଗି ମୁଇଁ ଆଉ ଭିଡ଼ିଓ ବି ବନେଇ ନି ପାରି। ଯେତ୍କି ହେଇଛେ ଆପଣମାନଙ୍କର ସାଙ୍ଗେ ସେୟାର କରୁଛି। ଭିଡ଼ିଓଟା ବହୁତ ଲେଟ୍‌ରେ ବି ଯାଉଛି, ଆପଣମାନେ ଦେଖିବେ ଭିଡ଼ିଓକେ। ଆଉ ଏଇଟା ଦେଖୁନ୍, ଲାଷ୍ଟ ଫଟୋ ବି ଯୁଡ଼ି ଦେଇଛେ। ଆଉ ଏନ୍ତା ହେଇଥିଲା ମୋର୍ ଛୋଟେ ମିନି ବ୍ଲଗ୍। ଆପଣମାନେ ଭଲ୍ ଲାଗ୍ବା ବେଲେ ଲାଇକ୍‌ଟେ କରିବେ, ନୂଆ ଅଛନ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। Thank you.